ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ମୁଇଁ କେନ୍ତା ରାପି ହେଇଛେଁ ଦେଖୁନ୍ ଆଜକା ମୁଇଁ। ମଝା ଶୀତେ ରାପି ହେଇଛେଁ। ମତେ ମଝା ଶୀତେ ରାପି ହେଲେ ଟିକେ ଟିକେ ମାନେ ଦିଶେ ବାଗି ଲାଗ୍ସି। କେନ୍ତା ଦିଶୁଛେ, ଟିକେ ରଞ୍ଚି ଦିଶୁଛେ କେଁ ବତାବେ ଆପଣମାନେ। ମତେ ଲାଗ୍ସି କି ମୁଇଁ ମଝା ଶୀତେ ହେଲେ ଟିକେ ଟିକେ ବି ଭଲ୍ ନାଇଁ ଦିଶେ ବାଗି ଲାଗ୍ସି କିନି। କେନ୍ତା ଦିଶୁଛେ ଆପଣମାନେ ବତାବେ ତ ଟିକେ। ମୋର୍ ନାନୀ ମଝା ଶୀତିଆ ହେସି, ମୋର୍ ମା ବି ମଝା ଶୀତିଆ ହେସି, ଲେକିନ୍ ମତେ ଭଲ୍ ନାଇଁ ଲାଗେ ମଝା ଶୀତିଆ ହେଲେ। ମାନେ ନାଇଁ ଦିଶେ ବାଗି। ଗାଁ ବାହାରେ ହଁ ଟୁକେଲ୍ ବେଲେ ବି ସବୁଦିନେ ତରା ଶୋଇତିଆ, ଭୁଜି ନିଶୁତିଆ, ଏନ୍ତା। ଯେନ୍ ଦିନେ ମନ୍ ଲାଗଲେ କିନି, ଏନ୍ତା ଦିନେ ଦିନେ ମଝା ଶୀତିଆ କରିଦେସି ବେଲେ ଭଲ୍ ଦିଶୁଛେ, ଟିକେ ରଞ୍ଚି ବାଗି ଲାଗ୍ସି। ଦେଖୁନ୍ କେନ୍ତା ଦିଶୁଛେ। ସେ ପିଚୁ କ୍ଲଚର୍କେ ଲଗେଇ ଦେଇଛେଁ, ଆଦିକେ ନିହେ ରାପେ ତାଲି। ଆଉ ଏଇଟା ମୁଇଁ ସିଆଡ଼େ ଭାତ୍ ବସେଇ ନେଇଛେଁ ଜୁଡ଼ି ବାଗିରେ। ଆଜକା ତାର୍ ବାପା ବିଲେ ଭାତ୍ ନେଇ କରି ନାଇଁ ଯାଇ, ବେଲା ନିକେ ସେ କମ୍ପାନୀନୁ ଏଜ୍ ଖାନା ଦେଇଥିବେ, କାଣା ଦେଇଥିବେ କିଏ ଜାନିଛେ। ଖାନା ଦେଇଥିବେ ଆଜକା କମ୍ପାନୀନୁ, ଏଜ୍ ଭାତ୍ ନାଇଁ ଆନବ ବୋଇଲେ ପରେ କାଲି ନୁ କହିଛନ୍ ବେଲେ। ସକାଲେ ଫେର୍ କଣ୍ଟ୍ରାକ୍ଟରକେ ଫୋନ୍ କରିଥିଲେ ଯେ କହେଲି ବେଲେ, ନାଇଁ ନାଇଁ, ଏଜ୍ ଭାତ୍ ହେନ୍ତେ ଯାଇଛ। ଆଉ ଇଟା ମୁଁ ନୁଙ୍ଗୁ ପୁଙ୍ଗୁ, ନୁଙ୍ଗୁ ପୁଙ୍ଗୁ ହେଇକରି ବୁଲୁଛେ, ମୁଇଁ ତାହାକେ ନାଇଁ ଦେଖେ। ଆଉ ଇଟା ଦେଖୁନ୍, ମୁଇଁ ସେଇ ଶାଢ଼ୀକେ ପିନ୍ଧିଛେଁ। ଦିଦି ବଦଲେ ବଦଲେ ଶାଢ଼ୀ ମାନେ ପିନ୍ଧବ, ଭିଡ଼ିଓ କରବ ବୋଲସନ୍ ବେଲେ ମୁଇଁ ନାଇଟି ପିନ୍ଧିଥିଲି, ନାଇଟିରୁ ତାର୍ ପରେ କା ଇଟାକେ ପିନ୍ଧିଛେଁ। ଦେଖୁନ୍, ଭଲ୍ ଦିଶୁଛେ, ଲେକିନ୍ ଯେ ଡେଲି ଡେଲି ଗୁଟେ ଶାଢ଼ୀ ପିନ୍ଧବା ବେଲେ ବ୍ଲଗ୍ ଭିଡ଼ିଓଟା ଭଲ୍ ନାଇଁ ଲାଗେ ଆପଣମାନଙ୍କୁ ବି ଦେଖବାର୍କେ, ମୁଇଁ ଜାନୁଛେଁ। ତ ସେ କ୍ୟୁଏନ୍ ଭିଡ଼ିଓ ଆନମି ବୋଲୁଛେଁ, ଦେଖୁନ୍, ଦେଖୁନ୍, ଦେଖ, ଦେଖ, ଆଉ ଫେରି ହେତ୍କି ଦିନ୍ ହେଗଲାନ, ନାଇଁ କହିପାରବାର୍। ସବୁକେ ଲେଖ୍ମି ଫେରି, ତାପରେ କହେମି ବେଲେ କେନ ଯେ ହେବା। ଆଜି ତ ମୋବାଇଲ୍ ଭି ଦିଏନି କେତେବେଲା ଶୁଇଲେ ଯାକି, ତ ସବୁ ଭିଡ଼ିଓରେ ମୁଇଁ କଥାଟା କହୁଛେଁ, ଆଜି ମୋବାଇଲ୍ ନାଇଁ ଦିଏ ବୋଲିକରି ରାଗି ଯିବେ ଆପଣମାନେ। ବହୁତ୍ ଗରମ ହଉଛେ ଘରେ ଏଛେନ୍। ଦେଖୁନ୍, ଚାର୍ଜ ନାଇନ ଟିକେ ପରି ଇଟା ଦୁହି ବାପ ଭଲସେ ଚାର୍ଜ ନାଇଁ ଦେବାର୍। ତାର୍ ବାପାର ମୋବାଇଲ୍ ଫେର୍ ନାନ ବେଲକେ, ତାର୍ ବାପାଟା ଥିଲେ, ତାର୍ ବାପାଟା ହେଲେ ଘେ ଅଧେ ଦେଖତା। ଆଉ ତାର୍ ବାପାର ମୋବାଇଲ୍ ନାନ ବେଲେ ତାର୍ ବାପା ବି ଇ ମୋବାଇଲ୍କେ ଦେଖୁଛନ୍, ଆଉ ଇଏ ବି ଇ ମୋବାଇଲ୍କେ ଦେଖୁଛନ୍। ସଭେ ତିନ୍ ଜଣ ଇ ଗୁଟେ ମୋବାଇଲ୍କେ ବେଲେ କାଁ କରବା? ଆଜି ଦେଖ ଚିଉଁ କଲାନ, ହିଟେ କରି ସେ ଭିଡ଼ିଓ ବି କରି ନାଇଁ ବନବାର୍। ଚାର୍ଜିଂ ପୁରା ଅଫ୍ ହେଇଯାଇଥିଲା ନା। ଫୋନ୍ ଟିକେ କରବାର୍ ଅଛେ ଫେର୍ ଝିକିକେ, ମୋର୍ ମା ଘରନିକେ। ମୋର୍ ମା ହଷ୍ଟେଲ୍ନୁ ଅଛେ, ମୋର୍ ମା କହିଛେ ଭତ୍ତା ଭୁତ୍ତି ଦେଲା ବେଲେ ଟିକେ ଫୋନ୍ କରିଥିଲି ବେଲେ ପଚରାବୁ ବୋଲିକରି ବେଲେ ପଚରିଦେମି। ମୋର୍ ବଡ଼ଖା ବାନିକେ ଫୋନ୍ କରି କରି ବେଲବୁଡ଼ିଆ। ତାର୍ ବାପା ଆଇଲେ ଫିରି ପଇସାର୍ ଲାଗି ଫୋନ୍ ଫାନ୍ କରବି ବେଲେ ଚାର୍ଜ ଟିକେ କରିଦେଇଛି ବୋଲୁଛେଁ, ଅଫ୍ ହେଇଯାଇଛି ବେଲେ ଲାଇନ୍ ନା ତ ହେନ୍ତା ନାଇଁ ପଲେଇନ, ପଲେଇ ଗଲେ ବନିକେ ନା ଆସେ, ନାଇଁ ହେଲେ ନାଇଁ ଯେ କେତେବେଲେ ଆ ଲାଇନ୍ଟା। ତ ଦେଖୁନ୍, ଟିକେ ଟିକେ ଖରା ଅଛେ ନା, 5 ବଜିକି 28 ମିନିଟ୍ ହେଇଗଲାନ। ତ ଆଜି ମୋର୍ ନଙ୍ଗୁ ପୁଙ୍ଗୁ ସବୁ ସେ ଆମେ ରାନ୍ଧୁଥିଲୁ ଚୁଲ୍କେ ଧସ୍କଉଛେ ହେଦିକେ। ନାଇଁ ଦେଖେଁ ବିଲ ସେ ବୁଆ, ନାଇଁ ଫେର୍ ଷ୍ଟ୍ରାଇକ୍ ପଡ଼ବା। ତ କେନ୍ତା ଦିଶୁଛେଁ ଆପଣମାନେ ବତାବେ। ଭଲ୍ ଦିଶୁଛେଁ ଲାଗୁଛେ। ତ ମୁଇଁ ଭାତ୍କେ ଦେଖ୍ସି, ମୋବାଇଲ୍ ଟିକେ ଚାର୍ଜ ହେଇଦେସି ନା, ଆଦିକେ ରାମ୍ପି ନାଇଁ କରମି। ତେଲ୍ ମିଲ୍ ମେକର୍ ଭାଜି ନେମି। ଏଛେନ୍ ଭିଡ଼ିଓ ନାଇଁ କରେନ, ଏଥିସାରି ସିଧା ସକାଲେ କେ ଭିଡ଼ିଓ କରମି, ଦେଖିବେ ଆପଣ ଖାଲି ରେଜଲ୍ଟଟା। ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଏଜ୍ ହଉଛେ ଗୁରୁବାର, 9 ବଜିକରି 20 ମିନିଟ୍ ହେଇଗଲାନ। ତାର୍ ବାପା ଭିଲେ ଡ୍ୟୁଟି ପଲାଲେନ, ଆଉ ଇଟା ଆମେ ଭିଲ ତାର୍ ବାପା ଭାତ୍ ଖେଲେ ସକାଲେ ବେଲେ ମୁଇଁ ଭିଲ ସାଙ୍ଗେ ସାଙ୍ଗେ ଭାତ୍ ଯୁଡ଼େ ଖେଇ ପକାଲି, ଚାହା ନାଇଁ ବନେଇନ ଆଜକା। ଏମାନେ ବନେଇଥିଲେ ଚାହା ବେଲେ ଟିକେ ଦେଲେ ଆଦିକେ ବେଲେ ସେ ବିସ୍କୁଟ୍ ଖାଇଲା। ଆଉ ମୁଇଁ ପୁରା ଏଛେନ୍ ଖୁରିକିନା ଭିଲ ମାଜି ଆଇଲିନ, ତାର୍ ବାପାର୍ ପ୍ୟାଣ୍ଟ ସାର୍ଟ ଭିଲ ଧୁଇ ଆସିଲିନ। ବାବୁ ବିଶାଲ ନ ଅଛି ବେଲେ ଭେଲ୍ ନାଇଁ ଶୁଖବା ବେଲେ କେନ୍ କାଏଁଟା ପିନ୍ଧିକରି ଯିବି, ବାଦଲ ବାଦଲ କରୁଛେ ବୋଲି ବରି ବରି ତାକର୍ ପ୍ୟାଣ୍ଟ ସାର୍ଟକେ କାଚି ଦେଇଛେଁ। ଖୁରିକିନା ଭିଲ ମାଜି କରି ଆନି ଆସିଲି। ଏକା ରାମ୍ପି କରି ଟିନି ହେବା ତାଲି ମୁଇଁ। ଏନ୍ତା ମଜା ଶୀତା ହେଇଥିଲି କେଲିଟା। ଆଉ ଏଟାକେ ଉଲ୍ଟି ନେଇଛେଁ ତ ସକାଲୁ ଜେସି ମନଙ୍ଗଲୁ ହେନୁ ଖେଲୁଛେ। ମୋର୍ ପେଣ୍ଟ ଗୁଟେ ନେଇ ଦେସି ପିନ୍ଧବା। ଆଉ ତେଲ୍ ତୁଲା ନାନା, ପାତଲ୍ ଘଣ୍ଟା ତେଲ୍, ନୁନ୍, କଞ୍ଚା ମିର୍ଚା, ବିସ୍କୁଟ୍ ଗୁଡ଼ା ତ ଆନବ ବୋଲି କହିଛେ। ମୋବାଇଲ୍ ଦେଖମି, ଦେଖବା ବେଲେ ଖାଲି ମାଗବା, ଫେର୍ ବି ଆସି ବେଲେ ମୋବାଇଲ୍ କେନେ ଦେଖେ ଆଛନ୍ କଥା। ତାରପରେ ଏଇଟା ମୁଇଁ ପ୍ୟାଣ୍ଟ ଗୁଟେ ଧରିକରି ଆଦିନିକେ ଆସ୍ଲି ପିନ୍ଧେଇଦେମି ବେଲେ ସେ ଟୁ କରୁଥିଲା, ଝାଡ଼ା କରୁଥିଲା ବେଲକେ, ହେନ ତାପରେ ସେ ତରେ ବସିଛେ। ତାପରେ ଇଟା ମୁଇଁ ପାଏନ୍ ନାଇଁ ଯିବାର୍ ଇଟା ବେଲେ ଡେଲି ଘେ ଘେ ସଫା କରବ ଇଟାକେ ବେଲେ ଯାକି, ନାଇଁ ହେଲେ କୁକୁରା ମାନେ ଏଇଥି ଦେଇକରି ଖାପି ଦଉଛନ୍ ଯେ ସେ ପେନ୍ ପୁରା ନାଇଁ ଯେ ହେତ୍କି ଟେ ମନୁଷ୍ ଗାଧବେ, ସଫେ ଖୁରିକିନା ମାଜବେ, ଭାତ୍ ପଖାଲ୍ ପକାବେ ବେଲେ ପେନ୍ ନାଇଁ ଯିବା ବେଲେ କେନ୍ତା ହେବା, ନାଇଁ ଗନ୍ଧ ହେକେ ହେଲେ। ତ ମୁଇଁ ଏଇଥିରେ ନେସି ଟିକେ ଟିକେ। ଆଉ ଯୋ ତାହେଲେ ଯଦି ବି ପେନ୍ ନାଇଁ ଯାଉଥିବା ବେଲେ ଦେଖଲେ ସେ ଆଉ ଗୁଟେ ପିଲା ଅଛେ, ସେ ପିଲା ଗୁଟକ ସଫା କରସି, ବାକି କେହି ନାଇଁ କରନ୍। ଗୁଟେ ଅଛେ ନା ସାନ୍ ପିଲା, ସେ ପିଲା ଏଇଟା ପତର୍‌କେ ଇଚରାବା, ପେନ୍ ଯିବାର୍‌ଟା ଦେଖବା, ଆଉ ଯେନ୍ ଦିନ ଡ୍ୟୁଟି ନାଇଁ ଯାଇଥିବା, ଘରେ ଥିବା ବେଲେ ମୁଇଁ କରିନେସି, ଆଉ ଆମର୍ ଏମାନେ ଆଉ ନାଇଁ କରନ୍। ଆଦିକେ ଦେଖ, ଇଟା କେନ୍ତା କାନ୍ଦୁଛେ ଯେ, ଇଟା ଦେଖ, ଆଉ ଟିକେ ସାଉଣ୍ଡ ବଢ଼େଇ ଦଉଛେ। ଇଟା କାଁ କରମୁ, ଆମେ ତ ସଭେ ପଲାଲି କାମ୍ ଧାମ୍, ମୁଇଁ ରାପି ନିଏ ହୁଏଁ ତାଲି। ଖେଇ ପିଇ ତ ଦେଇଛୁଁ ବେଲେ ଆଉ କାଁ କରମୁ, 11 ବଇଲାନ, 12, 12:30, 1 ବଇଲେ ଗାଧମୁ। ଇଟା କେନ୍ ଉକନା ଦେଖା ଦୁଖି ଚାଲିଥିଲା, କାଁ କରମୁ। ଇଟା ବି ତାଲ୍ ତିନିଟା ବୁଣେଇ ଯାଇଛେ କେ। ଇଟାକେ ଦଉଛେ ଫଟି ସବୁକେ ଇଟା। ଇଚରେ ଇଚରେ ନେବା ବେଲେ ସେ ରହେବାର୍ ଦିନ ଯେ ଖରାପ ନାଇଁ ହେଇଯିବା କେ, ମାଛି ମୁଛା ବସିଥିବେ ବେଲେ। ପୋକ୍ ପୁକା ହେଇ ଆସନ୍ ମାଛି ବସିଲେ, ନାଇଁ ହେଲେ ଏନ୍ତା ଥିବା ଗୁଟା ଗୁଟା ବେଲେ କିଛି ନାଇଁ ହୁଏ, ବଢ଼ିଆ ଥିବା। ଗୁଟେ ବଢ଼ିଆଟେ ଅଛେ, ଇଟା ଫେର୍ ତିନିଟା, ଇଟା ବେଲେ ଇଟା ରହେବାର୍ ଦିନ ବନାମି ବୁଲଛେ। ବେଲକେ ଖାଏମୁ ସଭେ ଦିରା ଦିରା। ତେଲ୍ ଗୁଟେ ଆନଲେ ଯାକି ଅଟା ଯେ ଗୁଟେ ପକେଟ୍ ଅଟା ଆନିଥିଲୁ ବେଲେ ସେ ଗୁଟେ ପକେଟ୍ ଅଟା ଭାଗେ ଦେଇଥିଲେ, ଭାଗେ ଅଛେ, ସେ ଭାଗେକେ ବନାମି ଯାହା ହେବା। ଆଉ ନାଇଁ ଆନୁ ଅଟା ଉଟି, 40-50 ଟଙ୍କା ପୁଡ଼ିଆରେ। ଅଟା କେତେ ଟଙ୍କା? 50? ଇଟା ଘାରମା, ତମେ ଭାଗେ ରଖି ପକାବ ରେ। ତମେ ଭାଗେ ରଖି ପକା ବନାବ, ମୁଇଁ ଭାଗେ ରଖମି। ଆଉ ହେ ଅଟା ଥି ଯେତ୍କି ଲାଗ୍ବା ହେତ୍କି ବନାମି ଯେ ଆମେ ଖାଏମୁ, ତାର୍ ମାଉସୀ ଘରକେ ଦେମି, ଟିଫିନ୍ ନେଇଦେବି, ଟିଫିନ୍ ଥି ନେଇଦେବି ଆମେ। ଅଟା କେତେ? 50 ଟଙ୍କା? କେତେ? 60 ଟଙ୍କା କି କେତେ ଟଙ୍କା? 50 ଟଙ୍କା କି 60 ଟଙ୍କା। Harry. Hi, hello friends, good evening. 5 ବଜିକରି 37 ମିନିଟ୍ ହେଲାନ, 37 ମିନିଟ୍ ହେଲାନ। ମୋବାଇଲଟା ଟିକେ ଅନ୍ଧୁଆ ଦିଶୁଛେ କି କ୍ୟାମେରାକେ ନାଇଁ ପୁଛେ ଯେ କି ବାଦଲ ହେଲାନ, ବିଲ୍ ବୁଡ଼ଲାନ ହେନ୍ତା ଦିଶୁଛେ, ମୁଇଁ ଜାନି ନାଇଁ ପାରବାର୍। ଏଛେନ୍ ଟିକେ ପୁଛଲି ବେଲେ ଭଲ୍ ଦିଶଲା କ୍ଲିୟର୍। ଆଉ ଇଟା ତାଙ୍କର ମୁଇଁ ଧରିକିନା ବାହାରିଛେ। ଘରେ ଅନ୍ଧାର ଅନ୍ଧାର ଟାଇପ୍‌ର ଦିଶଲାନ ତ, ବେଲେ ଏଟା ଭଲ୍‌ସେ ନାଇଁ ଦିଶବାର୍ ଭିଡ଼ିଓ ବେଲେ, ହେଥିର୍ ଲାଗି ମୁଇଁ ଭଟାକେ ଧରିକିନା, ଧରି କରି ପଲେଇଛେ। ଏଇଟା ମୋର୍ ଆଦି ବୁଟୁନ୍ ଦେଖୁନ୍, ଚାହା ପିଇ ସାଇଲାନ ସେ। କାଣା ଖେଲବୁ ଏଟା? କାଣା ବୋଲସନ୍ ଏଟାକେ କହ ତ? ଇଟା। ହଁ, ଇଟାକେ କାଣା ବୋଲସନ୍? ଚାହା। ଚାହା ଆଉ? ବିସ୍କୁଟ। ବିସ୍କୁଟ ନୁହେଁ, ଚୁଡ଼ା ଉପମା ଏ। ଚୁଡ଼ା ଉପମା। କହ, ଚୁଡ଼ା ଉପମା ଖେଲୁ। ଚୁଡ଼ା ଉପମା ଖେଲି। କେନ୍ଟା କାଣା ବୋଲସନ୍ ଯେ ନାଇଁ ଜାନବାର୍, ଏନ୍ତା ନାଇଁ ଖାଇବାର୍ କେଭେ କିନି, ହେଥିର୍ ଲାଗି ନାଇଁ ଜାନିପାରେ। ଆଉ ସେ ମ୍ୟାଗିକେ ନାଇଁ ଖୁଆମି, ନାଇଁ ଖୁଆତେ ଭଲ୍ ଥିଲା, ନାଇଁ ବହୁତ ଦଉଥି ବେଲେ ଏଥର ଇନୁ ଦିନେ ଦୁଇ ଦିନ ଖାଇଦେଲା ବେଲକେ ସେଟାକେ ଚାଉମିନ୍ ବୋଲସି। ଆମର୍ ସେନେ ଚାଉମିନ୍ ଖାଉଥିଲା କିନି, ବେଲେ ହେଟା ଚାଉମିନ୍ ବୋଲସି ମ୍ୟାଗିକେ। ତୋରଟା ଖାଇବୁ ଯା ନା, ହେ ପ୍ଲେଟ୍ ଥି ଅଛେ। ନାଇଁ, ନାଇଁ, ତୋରଟା ଖାଇବୁ ଯା। ଆଉ ଏଛେନ୍ ଇନୁ ବର୍ଷା ହଉଥିଲା, ଦେଖୁନ୍ ଇଟା ମାନେ ଟିକେ ସେ ହେ ଆଡ଼େ ମେଘ ଟିକେ ଉଠାଲା କି ପୁରା ଆସିଗଲା ତ ଦୂର ଦୂର ଘେକେ। ଇଟା ଇନୁ ଭରି ଯାଇଛେ ଦେଖୁଛ। ସେ ଦିନ ଅନା ବନେଇଛେ, ହେଟା ପାଏନ୍ ନାଇଁ ଯିବା ବନେଇଥିଲି ତା। ମୁଇଁ ମୋର୍ ଚାହା ସିଝିଲି କରି ମୋର୍ ଉପମା ବି ସିଝିଲି ଯିବା ଧରିକରି ବକର ବକର ବକୁଛି। କିଏ ପିଲା ଗୁଟେ ଥିଲା, କିଏ ଥିଲା, ଦେଖୁଛ କିଏ ବୋଲି। ଦେଖ। ନାଇଁ କରିଥାଇ ଦିଆ ଏଥର ଯାଉଛି ତ। ତ ଏଛେନ୍ ଦେଖ ପେନ୍ ଯାଉଛି, ପେନ୍ ପୁଟୁର ପୁଟୁର ପଡୁଛି ବିଲ। ମୁଇଁ ମୋର୍ ଚାହାକେ ଧରିକି କ୍ଲିୟର୍ ଦିଖୁଛି ଏଛେନ୍, ହେ ଘରେ ହେନ୍ତା ଦିଶୁଛି। ଗୁଟେ ଲାଇଟ୍ ଜଲୁଛି ବିଲ। ତ ଏଛେନ୍ ଯୋଉ ଘରକେ ଚାହା ପିମା, ଅନ୍ଧାର ଦିଶଲେ ହେଲା ଆଉ କାଁ କରମା। ଆରେ ବାବୁଆ, ପାକେଟ୍ ଭିଜି ଗଲା। ନାଇଁ ଯା, କାଦୋ ଥି କେତରା ବାହାରବା। ତାପରେ ଇନୁ ଇଟା ମୁଇଁ ଦେଲ୍ ବସେଇଛେଁ, କେତେ ଧୀରେ ଧୀରେ ମିଟି ମିଟି ଟିକେ ବୈଠା ବାଗି ଜଲୁଛେ, ଦେଖୁନ୍ ଯେ ଭଲ୍ ସୁନା ଜାଲ। ଆଉ ଏନ୍ତା ଧୀରେ ଧୀରେ ଜାଲ୍ଲି, ଥାଲିକେ ଖାପି ଦେଇଥିଲି ଯେ ଜଲ୍ଦି ସିଝଲା ଲେଖେଁ ଲାଗଲା ମତେ ଦେଲ୍ଟା। ଦେଲ୍ ବସେଇଥିଲି ଇଟା। ଦେଖୁନ୍, ଏଟା କମ୍ ପୁରା ଜାଲି ଦେଇଛେଁ ଆଉ ଥାଲିକେ ଖାପି ଦେଇଛେଁ ବେଲେ ଧୀରେ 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 ଫୁଟି ଫୁଟି ଜଲ୍ଦି ସିଝଲା ଲେଖେଁ ଲାଗିଗଲା। ତ ତାର୍ ବାପା କହେସନ୍ କି ଜହରିସୁ ନାଇଁ ଜାଲବୁ, ଜହରିସୁ ଜାଲଲେ ଜଲ୍ଦି କଲା ଗ୍ୟାସ୍ ସରିଯିବା ବଲସନ୍ ଯେ, ଜହରିସୁ ଜାଲଲେ ସେ କଲା ହେବା, ଆଉ କମ୍ କମ୍ ଜାଲଲେ ଲେଟ୍ ହେବା ବେଲେ ସେଇ କଥାଟା, ସମାନ ତ ଗ୍ୟାସ୍ ସରବା ବଲସି ମୁଇଁ ମୋର୍ ମନେ। ବାକି କେନ୍ଟା କେନ୍ତା, ଜହରିସୁ ଜାଲଲେ ଭଲ୍ ହେ କି କମ୍ରିସୁ ଜାଲଲେ ଭଲ୍ ହେ ଯେ କିଏ ଜାନିଛି ବା। ତାପରେ ଏଇଟା ମୁଇଁ ଆଲୁ ବେଙ୍ଗନ୍ ସବୁ ଦେଇଥିଲି, ସବୁଦିନ ଏନ୍ତା ଦଉଛୁଁ ଯେବେ ଦେଲ୍ ରାନ୍ଧଲେ। ବେଙ୍ଗନ୍ ନାଇଁ ଥିଲେ ବିଲ ଆଲୁ ହେଲେ ଗୁଟେ ଦୁଇଟା ଦେଇକରି ରାନ୍ଧସୁଁ। ପାତାଲ୍ ଘଣ୍ଟା ଦେଲେ କି ନାଇଁ ଦେଲେ ବିଲ ଆଲୁ ଦେସି। ତାପରେ ମୁଇଁ ପରଝିବାର୍ କେ ଇଟା ଓହ୍ଲଉଛେଁ, ବାକି ତେହେରେ ତେଲ୍ ନାଇଁ ଥାଇ, ଯେତ୍କି ତେଲ୍ ଥିଲା କିନି ମତେ ଦୁହି ତୁନେ ଠିକ୍ ଇଏ କରି କରି କରବାର୍ ଥିଲା। ହଁ, ଚାଲ୍ ଦେମି ଚାଲ୍। ଦେଲ୍ ଭିଲ ପରଝିବାର୍ ଥିଲା, ତାର୍ ପରେ ବରି ଭିଲ ଭାଜ୍ମି, ମିଲମିକର୍ ବରି, ସୋୟାବିନ୍ ବରି ବେଲେ କିନି, ବରି ଲାଗି ଦେଲ୍ ଥି ତ ଟିକେ ହେଲେ ଭିଲ ହେଇଯିବା। ତାର୍ ପରେ ସୋୟାବିନ୍, ଚାଲ୍, ସୋୟାବିନ୍ ବରି ଥି ହେତ୍କା ଟିକେ ହେଲେ ଯାକି। ଆଦି ଦେଖୁଛ କେନ୍ତା ପରିଶାନ କରୁଛେ ଯେ ଭଏସ୍ ବି ଦେଇ ନାଇଁ ଦିଏ, ଏନ୍ତା କରସି। ତାପରେ ମୁଇଁ ଦେଲ୍ ଟିକେ ହେଟା ପରଝି ପକାଲି। ତାପରେ ଏଇଟା ମୁଇଁ ଚାଉଲ୍ ବାହାର କରୁଛେଁ, ଆଉ ଏଜକା ମୁଇଁ କିନି ପହେଲାରୁ ଲେ ଦେଲ୍ ରାନ୍ଧି ପକାଲି, ଭାତ୍ ରାନ୍ଧସି ଆଗନୁ ଲେ ଯେ, ପହେଲାରୁ ଲେ ଦେଲ୍ ରାନ୍ଧି ଦେଇଥିଲି ଏଇ ଦିନକା। ଆଉ ବେଶୀ ଚାଉଲ୍ ନାଇଁ ଲଗାଏ, କମ୍ ଚାଉଲ୍ ଲଗାମି ରାତିର୍ ବେଲା। ଯେତେ 10 ଟଙ୍କା 5 ଟଙ୍କା ଲେଖା ଚାଉଲ୍ ବଏଲେ ହେଲେ କେତେ ଇଟା ପକାବ ଚାଉଲ୍, ଭାତ୍ ପକାବାର୍ କେ ଲୋଭ୍ ଲାଗ୍ସି ବେଲେ କମ୍ ଲଗାମି, କମ୍ ହେଲେ ପଛେ ଜୁଜୁଡ଼େ କମ୍, 1.5 ଗିଲାସ୍ ବି ଲଗେଇ ଦେସି ବେଲେ ଏଇଟା କେତେ ଲଗାଲି କା? ନାଇଁ ଦେଖଲି ନା ମୁଇଁ। ଯା ଆନବୁ ଯା। ତାପରେ ଏଇଟା ମୁଇଁ, ଏଇଟା ଦେଖୁନ୍ 25 କେଜି ଘିନିଥିଲୁ, ମାସେ ଯିବା କି ନାଇଁ ଯେ, ଦିନେ ଦୁଇ ଦିନ ଖୁଙ୍ଗବା ଯେ କିଏ ଜାନିଛେ, ଯିବା ଲେଖେନ୍ ଲାଗୁଛେ ମାସେ। ନାଇଁ ପକା। ଇଟା ମୋର୍ ସାୟାକେ ଆନିଛେ ଆଦି ପରେ, ଇଟା କପଡ଼ା ଲତା ଉଲି କରି, ସବୁକେ ବ୍ଲାଉଜ୍‌କେ ପାଲି ପକେଇଛେ, ସାୟାକେ ପାଲି ପକେଇଛେ, ସେ ବେଗ୍‌କେ ଇଟା ବିସ୍କୁଟ୍ ଫୁସ୍କୁଟ୍ ଏଥି ଉଲେଇ ଦେସି, ଚାଟି ହେଇଯିବେ ବୋଲିକରି ଚୁଡ଼ା ଚୁଡ଼ି ସବୁ ଯେନ୍ଟା ଜହ ଥିଲେ ଏଥି ଉଲେଇ ଦେଇଥିସି, ସାମନାତେ ଦେଖୁଥିବ ଥିବା ବେଲେ ଉଧୁର୍ ଧୁମ୍ ହେଇଯାସି ବେଲେ, ହେଥିର୍ଲାଗି ମିର୍ଚା, ଶୁଖା ମିର୍ଚା ବନି ଆନି ଆସିଥିଲି ବେଲେ ସେଟା ବିଲ ଥୁଇ ନେଇଛେଁ, ଉଲେଇ ଦେଇଛେଁ। ହେଲେ ଉଧୁର୍ ଧୁମ୍ ହେଇଯିବା ସବୁ। ଆଉ ମତେ ହେନ୍ତା ଉଧୁର୍ ଧୁମ୍ କରବାର୍ କେ ଭଲ୍ ନାଇଁ ଲାଗେ। କିଛି ବି ମୁଇଁ ହେନ୍ତା ଉଧୁର୍ ଧୁମ୍ କରବାର୍ ମୁଇଁ ହେଜିନି ହାସେ। ଟିକେ କମ୍ କମ୍ କରି ଚଲବାର୍ ମନୁଷ୍। କାଁ କରି ବେଲେ ମୁଇଁ ଜାନିଛେଁ ପଇସାଟା କାଣା ଏ, ଗୁଲଗୁଲାଟା କାଣା ଏ, ଅଭାବ୍ ଅସୁବିଧାଟା କାଣା ଏ, ମୁଇଁ ଭଲ୍‌ସେ ଜାନିଛେଁ। ତ ଛୋଟ୍ ବେଲୁ ଲେ କମାବାଟା ଶିଖିଛେଁ ନା। ଯାହା ସତ୍ ଏ, ଲୋକ୍ କହେସନ୍ ଯାହାର୍ ବୁଆ ନାଇଁ ଥିଲେ ସେ ଘରର୍ ଛୁଆମାନେ ଜଲ୍ଦି ବଡ଼୍ ହେଇଯାଏସନ୍ ବୋଲିକରି, ସତ୍ ଏ, ସେ କଥା ମୋର୍ ସାଙ୍ଗେ ହେଇଛେ। ଯାହାର୍ ବୁଆ ନାଇଁ ଥିବା ସେ ଘରର୍ ଛୁଆମାନେ ଜଲ୍ଦି ବଡ଼୍ ହେଇଯାଏସନ୍। ଆଉ ମୁଇଁ ବି ହେନ୍ତା କାମ୍ କରି, ପଢ଼ି ସାରିକି କାମ୍ କରି ଯିବାର୍ ଲାୟକ୍ ନାଇଁ ହେଇଥିନ, କାମ୍ କରି ମାନେ ଖେତ୍ ଖଲାର୍ କାମ୍ କରି, ଯେନ୍ ଯାଏସନ୍ ଯେ ଚାଷ୍ ବାସ୍‌ର ଲଟା ଘିଚି, ପଲ୍ହା ଜଗି, ଏନ୍ତା କାମ୍ ମାନେ ମୁଇଁ କରି ଯାଇଛେଁ ଛୋଟ୍ ବେଲୁରେ। ମୁଇଁ ଜବରଦସ୍ତି ଯିମି କହେଲେ, ମୋର୍ ମା, ମୋର୍ ବଡ଼ଖା ମା ବେଲେ ଯାଉଥିଲେ ବେଲେ ନାଇଁ ନୁ ବଲନ୍ ବେଲେ ମୁଇଁ ତୁମେ ମତେ ନେଲେ କି ନାଇଁ ବେଲେ, ନାଇଁ ନେଲେ ବେଲେ ମୁଇଁ ଯାହାର୍ ସାଙ୍ଗେ ଯେନ୍ତା କରି ହେଲେ ଯିମି ବୋଲି ଗଲି କାମ୍ କରି ସେଥି ଦିନ। ତାପରେ ମୁଇଁ ଭଲ୍ କାମ୍ କଲି, ଛୋଟ୍ ବେଲୁରେ ମତେ ପସନ୍ଦ କଲି ବେଲେ ହେଟା କାମ୍ କରିପାରୁଛେ ବଲନ୍, ନାଇଁ ହଦରେ କିନି ପୁରା ଦୌଡ଼ି ଦୌଡ଼ି କାମ୍ କରେ। ସେ ସେ କରେ ହରବର ତରବର ବେଲେ ନାଇଁ ବାନିଲେ ବେଲେ ତାପରେ ସେଥି ଦିନ ବେଲେ ମୁଇଁ ସବୁଦିନ ଯାଇ ବସଲି ମୋର୍ ମା ବିଲକର୍ ସାଙ୍ଗେ। ତାପରେ ଏଇଟା ମୁଇଁ ଚାଉଲ୍‌କେ ଲଗାମି।